ବର୍ତ୍ତମାନ ଦେଖୁନ୍, ସିଏମ୍ କିଷାନ ଯୋଜନାକେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍ ରହିଛେ, ଯେନ୍ଟାକି ଆପଣମାନେ ସ୍କ୍ରିନ୍ ମାଧ୍ୟମରେ ଦେଖିପାରୁଥିବେ। କୃଷି ମନ୍ତ୍ରୀଙ୍କ ବଡ଼ ଘୋଷଣା, ନୂଆଖାଇରେ ମିଲିବ ସିଏମ୍ କିଷାନ ଟଙ୍କା। ତାହେଲେ ଆପଣମାନେ ସମସ୍ତେ ଜାଣିଥିବେ ଯେ ଆଗକେ ଯେନ୍ ନୂଆଖାଇ ଆସୁଛେ, ଏଇ ନୂଆଖାଇ ଦିନେ ଯେନ୍ଟାକି ଆପଣମାନେ ଆପଣଙ୍କର ଯେନ୍ ସିଏମ୍ କିଷାନ ଯୋଜନା ରହିଛେ, ସିଏମ୍ କିଷାନ ଯୋଜନାର ଟଙ୍କା ପାଇପାରବେ। ତାହେଲେ କେନ୍ମାନେ ଏଥର ଯେନ୍ଟାକି ସିଏମ୍ କିଷାନ ଯୋଜନାର ପ୍ରଥମ କିସ୍ତି ଟଙ୍କା ପାଇପାରବେ, ଆର୍ ମାନ୍ୟବର ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଇଟାକେ ନେଇକରି କାଣା ସୂଚନା ଦେଇଛନ୍, ଯାହାକି ଆପଣମାନେ ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାନିପାରବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗ୍ବା ବୋଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲେ ତକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ସେପ୍ଟେମ୍ବର 8 ତାରିଖରେ ଯେନ୍ଟାକି ପଶ୍ଚିମ ଓଡ଼ିଶାର ଯେନ୍ ଗଣପର୍ବ କୁହାଯାଉଛେ ନୂଆଖାଇ, ଇ ନୂଆଖାଇ ରହିଛେ। ଆଗକେ ଯେନ୍ ଆପଣଙ୍କର ଇ ନୂଆଖାଇ ରହିଛେ, ଇ ନୂଆଖାଇ ଦିନେ ଆପଣମାନେ ସିଏମ୍ କିଷାନ ଯୋଜନାର ପ୍ରଥମ କିସ୍ତି ଟଙ୍କା ପାଇପାରବେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ଆଗରୁ ଯେନ୍ ଆପଣଙ୍କର କାଲିଆ ଯୋଜନା ଥିଲା, ଇ କାଲିଆ ଯୋଜନା ନାଁକେ ପରିବର୍ତ୍ତନ କରିକିରି ରାଜ୍ୟ ସରକାର ସିଏମ୍ କିଷାନ ଯୋଜନା କରିଛନ୍। ଇ ସିଏମ୍ କିଷାନ ଯୋଜନାର ଟଙ୍କା ଯେନ୍ଟାକି ଆପଣମାନଙ୍କୁ ଇ ନୂଆଖାଇ ଦିନେ ମିଲିଯିବା। ଇଥିର୍ଲାଗି ରାଜ୍ୟ ସରକାର ଯେନ୍ଟାକି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗୁଟେ କାର୍ଯ୍ୟକ୍ରମ କରବେ, ଯେନ୍ଟାକି ସମ୍ବଲପୁର ଗସ୍ତ କରବେ। ସମ୍ବଲପୁର ଆସିକରି ସେ ଗୁଟେ କାର୍ଯ୍ୟକ୍ରମ କରବେ। କାର୍ଯ୍ୟକ୍ରମରେ ଯେନ୍ଟାକି ସେ ଆପଣଙ୍କର ଏଇ ଯେନ୍ ସିଏମ୍ କିଷାନ ଯୋଜନା ରହିଛେ, ସିଏମ୍ କିଷାନ ଯୋଜନାର ଟଙ୍କା ଛାଡ଼ବେ, ଯେନ୍ଟାକି ରାଜ୍ୟ ସରକାର ସବୁ ଚାଷୀ ଭାଇମାନଙ୍କୁ ସିଏମ୍ କିଷାନ ଯୋଜନାର ପ୍ରଥମ କିସ୍ତି ଟ୍ରାନ୍ସଫର କରବେ। ଡିବିଟି ମାଧ୍ୟମରେ ସବୁ ଟଙ୍କା ଯେନ୍ଟାକି ରାଜ୍ୟ ସରକାରଙ୍କ ତରଫରୁ ଚାଷୀମାନଙ୍କର ଆକାଉଣ୍ଟକେ ଟ୍ରାନ୍ସଫର କରାଯିବା। ଇତାର ସାଙ୍ଗେ ସାଙ୍ଗେ ସିଏମ୍ କିଷାନ ଯୋଜନାର ଯେନ୍ ୱେବସାଇଟ୍ ରହିଛେ, ଯେନ୍ ପୋର୍ଟାଲ କୁହାଯାଉଛେ, ସେ ପୋର୍ଟାଲକେ ବି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉନ୍ମୋଚନ କରବେ ବୋଲିକିରି ଅପଡେଟ୍ ହୋଇଛେ। ଯାହାଦ୍ୱାରା ଯେନ୍ମାନେ ବି ଆଗରୁ ଆପଣଙ୍କର କାଲିଆ ଯୋଜନାରେ ଟଙ୍କା ନେଇ ପାଉଥେଁ, ସେମାନେ ଯେନ୍ଟାକି ଆପଣଙ୍କର ଇ ଯେନ୍ ସିଏମ୍ କିଷାନ ଯୋଜନା ରହିଛେ, ଇ ସିଏମ୍ କିଷାନ ଯୋଜନାରେ ଆବେଦନ କରିପାରବେ। ଥରେ ଯଦି ଆପଣମାନେ ଆବେଦନ କରିଦଉଛନ୍ ସିଏମ୍ କିଷାନ ଯୋଜନାରେ, ଆପଣଙ୍କର ସିଏମ୍ କିଷାନ ଯୋଜନାର ବି ଟଙ୍କା ପାଇପାରବେ, ତାର ସାଙ୍ଗେ ସାଙ୍ଗେ ପିଏମ୍ କିଷାନ ଯୋଜନାର ବି ଟଙ୍କା ଆପଣମାନେ ପାଇପାରବେ। ସେଥିର୍ଲାଗି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯେନ୍ଟାକି ସେପ୍ଟେମ୍ବର 8 ତାରିଖରେ ନୂଆଖାଇ ଦିନେ ସମ୍ବଲପୁର ଆସିକରି ସିଏମ୍ କିଷାନ ଯୋଜନାର ୱେବସାଇଟ୍କେ ଲଞ୍ଚ କରବେ। ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଯେନ୍ ସିଏମ୍ କିଷାନ ଯୋଜନାର ଟଙ୍କା ରହିଛେ, ସେ ଟଙ୍କା ବି ଆପଣମାନଙ୍କର ଆକାଉଣ୍ଟକେ ଡିବିଟି ମାଧ୍ୟମରେ ଟ୍ରାନ୍ସଫର କରବେ। ଇତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣମାନେ ସମସ୍ତେ ଜାଣିଛନ୍ ଯେ ଆଗରୁ ମାନ୍ୟବର ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ବି କହିସାରିଛନ୍ ଯେ ଆପଣମାନେ ସିଏମ୍ କିଷାନ ଯୋଜନାରେ ବର୍ଷେକେ ଦୁଇଟା ଟାଇମ୍ରେ ଟଙ୍କା ପାଇପାରବେ। ଆଗରୁ ଯେନ୍ଟାକି ଆପଣଙ୍କର କାଲିଆ ଯୋଜନା ଥିଲା, କାଲିଆ ଯୋଜନାରେ ପହଲା ଗୁଟେ କିସ୍ତି ନୂଆଖାଇରେ ମିଲୁଥିଲା, ଆଉ ଗୁଟେ କିସ୍ତି ଆପଣଙ୍କର ଅକ୍ଷୟ ତୃତୀୟାରେ ମିଲୁଥିଲା। ଇଥିନ୍ ବି ଆପଣମାନେ ଦୁଇଟା ଟାଇମ୍ରେ 2000-2000 ଟଙ୍କା ପାଇପାରବେ। ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଯେନ୍ ଭୂମିହୀନ ଚାଷୀ ଭାଇମାନେ ରହିଛନ୍, ଯେନ୍ମାନେ ବି ଭୂମିହୀନ ଚାଷୀ ଭାଇମାନେ ରହିଛନ୍, ସେମାନେ ବି ଯେନ୍ଟାକି ଇ ଯୋଜନା ମାଧ୍ୟମରେ ବର୍ଷେକେ 12,500 ଟଙ୍କା ପାଇପାରବେ। ଇତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣମାନେ ସମସ୍ତେ ଜାଣି ରଖୁନ୍ ଯେ ସରକାରଙ୍କ ତରଫରୁ ଯେନ୍ଟାକି ନୂଆଖାଇ ଦିନେ ଆପଣମାନଙ୍କୁ ସିଏମ୍ କିଷାନ ଯୋଜନାର ଟଙ୍କା ମିଲବା ବୋଲିକରି ଅଫିସିଆଲି ଘୋଷଣା ନାଇଁ କରାଯିବାର ତେଲ୍। ଯେତେବେଲେ ବି ସରକାରଙ୍କ ତରଫରୁ ଅଫିସିଆଲି ଘୋଷଣା କରାଯିବା, ଆପଣମାନେ ଇ ଚ୍ୟାନେଲ୍ ମାଧ୍ୟମରେ ପହଲା ଜାଣିପାରବେ। ସେଥିର୍ଲାଗି ଆପଣମାନେ ଇ ଚ୍ୟାନେଲ୍କେ ରେଗୁଲାର ଦେଖୁଥାଉନ୍। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କ ଲାଗି ସିଏମ୍ କିଷାନ ଯୋଜନାକେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍।